ମଜା ଆସିଗଲା ଭାଇ ଆଜି ରାଇଡ୍ ରେ। ସକାଳୁ ସକାଳୁ ରାଇଡ୍ କରବାଟା ବହୁତ ମଜା ଲାଗଲା। ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଭଲ ଅଛନ୍ ତ? ସେମ୍ ବଲେ ରହିଥାଅ। ଆଉ ସାଙ୍ଗମାନେ, ଏବେ ପାଖାପାଖି 9, 9:30 ପାଖାପାଖି ହେଇଗଲାନ। ତ ମୁଇଁ 2-3 ଦିନ ହେଲାନ କିଛି ଭ୍ଲଗ୍ ଆପଣମାନଙ୍କ ଲାଗି ନେଇ ଆସି ପାରୁଥିଲି। ତ ଭାବଲି କି ମୁଇଁ ମୋର୍ ବାଇକ୍ ର ରିଭ୍ୟୁ ଭିଡିଓ ବନାଇଦେମି ଆଉ ଆପଣମାନଙ୍କୁ ମୋର୍ ବାଇକ୍ ବିଷୟରେ କିଛି ବତେଇଦେମି। ତ ସାଙ୍ଗମାନେ, ଦେଖମା ପହଲା, ଦେଖି ପାରୁଥିବେ ଏଛେନ୍ ମୋର୍ ଆମନାରେ ଅଛେ ମୋର୍ KTM RC 200, ଆଉ ତାର୍ ରିଭ୍ୟୁ କର୍ମା। ଆଉ ତ ଭିଡିଓ କେ ଲେଟ୍ ନାଇଁ କରି ଭିଡିଓ କେ ଷ୍ଟାର୍ଟ କର୍ମା। ତ ଦେଖମା, ତାର୍ ପହଲା ସିନେମେଟିକ୍ ଟିକେ ସୁଟ୍ କରୁଁ, ତାର୍ ବାଦ ଆପଣମାନଙ୍କୁ ଦେଖାମି, ରାଇଡ୍ ଫାଇଡ୍ ସବୁ କିଛି ଦେଖାମି। ତ ଭିଡିଓ କେ କେହି ବି ସ୍କିପ୍ ନାଇଁ କରୁନ୍ ଆଉ ଭିଡିଓ କେ ବନେଇ ରହୁନ୍। ତ ସାଙ୍ଗମାନେ, ଏବେ ଷ୍ଟାର୍ଟ କର। Play your best song with the lights on. You ride me like a tidal wave. Can you ride with me? Just ride the wave and vibe with me. If I die today, would you be? ସାଙ୍ଗମାନେ, ପହଲା ଆମେ ଦେଖମା, ତାର୍ ଲୁକ୍ ଟା ଦେଖମା। KTM 200 ର ଲୁକ୍ କେ ଦେଖବାର୍ କେ ଗଲେ ପୁରା ଗୋଟେ ଭୟଙ୍କର ବବାଲ ଲୁକ୍ ଆସୁଛେ ଆମର ଅରେଞ୍ଜ, ବ୍ଲାକ୍ ଆଉ ହ୍ୱାଇଟ୍ କମ୍ବିନେସନ କଲର ରେ। ଏନ୍ତା ଦେଖିପାରୁଥିବେ କେତେ ଲୁକ୍, କେନ୍ତା ବଢିଆ ଲୁକ୍ ଆସୁଛେ। ଆଉ ସାଙ୍ଗମାନେ, ଯଦି ଆପଣମାନେ ଯଦି ଲଙ୍ଗ ରାଇଡ୍ କରୁଛନ୍ ତ ଇ ବାଇକ୍ ଆପଣଙ୍କ ଲାଗି ମସ୍ତ ହେ। ଆଉ ତାର୍ ବାଦ ଆସମା ଆମେ ତାର୍ ସିଟ୍ ପୋଜିସନ କେ। ଆମ ରାଇଡର ର ସିଟ୍ ପୋଜିସନ କେ ଯଦି ଆସମା ତ ଦେଖମା, ଦେଖିପାରୁଥିବେ ଟିକେ ଡାଉନ ଅଛେ। ତ ଆପଣମାନେ ଯଦି ଟିକେ ପତଲା ଅଛନ୍ ତ ଆପଣଙ୍କ ଲାଗି କିଛି ନାଇଁ, ମସ୍ତ ପୁରା ରାଇଡ୍ କରିବେ ମସ୍ତ। ଆଉ ଟିକେ ଯଦି ହେଲ୍ଦି ଅଛନ୍, ଟିକେ ମୋଟା ଅଛନ୍ ତ ଆପଣଙ୍କୁ ପେନ୍ ହେଇପାରେ, ଆପଣଙ୍କର ଅଣ୍ଟା ପେନ୍ ହେଇପାରେ। ତ ଯଦି ମୋଟା ଅଛନ୍ ତ ଇ ବାଇକ୍ ଚଲାବାର୍ ଲାଗି ମୁଇଁ ରିକମେଣ୍ଡ ନାଇଁ କରେ ଆପଣମାନଙ୍କୁ। ତ ସାଙ୍ଗମାନେ, ଯଦି ଆମେ ଆସମା ଆମର୍ ବ୍ୟାକ୍ ସିଟ୍ ପୋଜିସନ କେ ଆସମା ତ ଦେଖିପାରୁଥିବେ ଟିକେ ଉଞ୍ଚା ଅଛେ, ଏଟା ଟିକେ ହାଇଟ୍ ଅଛେ। ତ ଯେ ବି ପଛାଡ଼େ ବସୁଛନ୍ ଟିକେ ଧ୍ୟାନ ସେ ବସବେ, ଯଦି ଧ୍ୟାନ ସେ ନାଇଁ ବସଲେ ତ ଆପଣ ପଡ଼ି ଯିବାର ଚାନ୍ସ ଥିସି, ହେଲା। ତ ସାଙ୍ଗମାନେ, ଦେଖମା, ତାପରେ ତାର ଚକା ଦେଖମା। ଚକା ବୋଇଲେ ଆମର ଇ RC 200 ରେ ABS ବି ଲାଗିଛେ ଆମର ଚକାରେ, ଆଉ ଇ ଆଗର ଚକାରେ ବି ଲାଗିଛେ, ଆଉ ଯୋଉଟା ଡିସ୍କ ବ୍ରେକ୍ ବି ଲାଗିଛେ। ତ ତାର ସାଇଡ୍ ଲୁକ୍ ଦେଖି ପାରୁଛ, କେଡ଼େ ସୁନ୍ଦର ଦେଖାଯାଉଛି RC 200। ତାର ଯେନ୍ ଟେକ୍ସଟଟା, ତାର ଫ୍ରଣ୍ଟଟା ଏକ ନମ୍ବର ଲାଗୁଛେ। ତାର ବାଦ ଆସମା ଆମେ ଟାଙ୍କି ଦେଖମା। ଟ୍ୟାଙ୍କ କେ ଦେଖମା ବୋଇଲେ ତାର ପାଖାପାଖି 10 ଲିଟର ରହିପାରା ପେଟ୍ରୋଲ। ଆଉ ତାର ଏଭରେଜ ପାଖାପାଖି ଦେବା 30-35 ଦେବା ଆମର ଲଙ୍ଗ ରୋଡ, ଯଦି ଲଙ୍ଗ ଡ୍ରାଇଭ୍ କରୁଛନ୍ ଆପଣମାନେ। ଆଉ ଯଦି ଟାଉନ ରେ ତ ଯଦି କରୁଛନ୍ ବୋଇଲେ 20-22 ଦେବା। ଆଉ ଏବେ ମୋର ଦଉଛେ 18-20 ଦଉଛେ ଟାଉନ ରେ ରାଇଡ୍ କରୁଛେ ବୋଲି। ତାର ବାଦ ଯିମା ଆମେ ତାର ଫ୍ରଣ୍ଟ କେ। ଫ୍ରଣ୍ଟ ଟା ଦେଖିପାରୁଥିବେ କେତେ ଭୟଙ୍କର ଲୁକ୍, କେତେ ଦେଖିପାରୁଥିବେ ଯୋଡ଼େ ଲାଇଟ୍ ଅଛେ, ଗୋରିଲା ଲାଇଟ୍। ଆଉ ଏଇ ଲାଇଟ୍ ଟା ମିଶିକରି ପୁରା ଏକ ନମ୍ବର ଲୁକ୍ ଦଉଛେ। ଆଉ ତାର ବାଦ ମୁଇଁ ଦେଖ ଏନେ କିଙ୍ଗ ର ଷ୍ଟିକରିଂ କରିଛେଁ ତ ବବାଲ ଲାଗୁଛେ। ତାର ବାଦ ଆଉ କାଣା କହିବି, ଓଭରଅଲ୍ ଦେଖବାର୍ ଲାଗି ଗଲେ ଆମର RC 200 ର ପ୍ରାଇସ୍ ଏବେ ଇଣ୍ଡିଆନ ପ୍ରାଇସ୍ ଆଉଛେ 2,04,000 ପାଖାପାଖି ଆଉଛେ। ତ ଆପଣମାନେ ବି ବାଇ କରୁନ୍ ଆଉ ରାଇଡ୍ କରୁନ୍, ମସ୍ତ ଲାଗବା ଆପଣମାନଙ୍କୁ। ମତେ ବି ପୁରା ମସ୍ତ ଲାଗ୍ସି, ସେଥିର୍ ଲାଗି ମୁଇଁ ଏଇଟା କିନିଛେ। ତ ସାଙ୍ଗମାନେ, ଭିଡିଓ ବହୁତ ଲଙ୍ଗ ନାଇଁ କରୁଁ, ଆର୍ ଆପଣଙ୍କର ଲାଗି କାଲକେ ନୂଆ ଇଣ୍ଟରେଷ୍ଟିଂ ଭିଡିଓଟେ ନେଇ ଆସମି, ଯେନ୍ଟା କି R15 V3 versus KTM RC ର କମ୍ପାରିଜନ କର୍ମା ଆଉ ରାଇଡ୍ ବି କର୍ମା। ତ ସାଙ୍ଗମାନେ, ଏବେ ଟିକେ ଗାଡ଼ିରେ ରାଇଡ୍ କର୍ମା, ତାପରେ ଦେଖାମା ଆଉ ଭିଡିଓ କେ ଏଣ୍ଡ କରିଦେମା। ଆଉ କାଲକେ ଆପଣଙ୍କ ଲାଗି ନୂଆ ଇଣ୍ଟରେଷ୍ଟିଂ ଭିଡିଓଟେ ନେଇ ଆସମି। ତ ଭିଡିଓ ଯଦି ଆପଣଙ୍କୁ ଟିକେ ବି ଭଲ ଲାଗବା ତ ଲାଇକ୍, କମେଣ୍ଟ, ସେୟାର ସବୁ କିଛି କରିଦେବେ। ଆଉ ଏବେ ରାଇଡ୍ କର୍ମା, ଦେଖୁନ୍। Swear I won't forget this, why do I regret this? In my mind reckless, thoughts are feeling endless. Sitting up, I'm breathless. କେନ୍ତା ଲାଗଲା ଭାଇ? ଏକ ନମ୍ବର ବୱାଲ, ମଜା ଆସିଗଲା ଭାଇ ଆଜି ରାଇଡ୍ ରେ। ସକାଳୁ ସକାଳୁ ରାଇଡ୍ କରବାଟା ବହୁତ ମଜା ଲାଗଲା। ତ ସାଙ୍ଗମାନେ, ଭିଡିଓ କେ ଇନ ରଖମାନ। ଆଉ ଯଦି ଆପଣମାନଙ୍କୁ ମୋର ଭିଡିଓଟା ଟିକେ ବି ଭଲ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ସବୁ କିଛି କରିଦଉନ୍। ଆଉ ସାଙ୍ଗମାନେ, ମତେ ଟିକେ ସପୋର୍ଟ କରୁନ୍ କି ମୁଇଁ ଆଗକେ ଯିମି ଆଉ ନୂଆ ନୂଆ ଇଣ୍ଟରେଷ୍ଟିଂ ଭିଡିଓ ଆପଣମାନଙ୍କ ଲାଗି ନେଇ ଆସମି। ତ ସାଙ୍ଗମାନେ, କିଛି ନାଇଁ, ଏବେ ଘରକେ ଯିମା। ତ ରହିଲି, ଟେକ୍ କେୟାର, ଷ୍ଟେ ସେଫ୍।